Hello guys, welcome back to my new vlog. ତ ଗାଇସ୍, ଆଜି ମୁଇଁ କାମ କରୁଥିନି ଆରୁ ଭାବୁଥିନି ଯେ ପଇସା କମାବାଟା ବହୁତ ମୁସ୍କିଲ, ଇଟା ସେଟା ବୋଲୁଥିନି। ଲେକିନ୍ ଇଟା ନାଇଁ ଜାନିଥାଇ ଯେ ମୁଇଁ ବଚମି କି ନାଇଁ ଯେ, ହେଟା ନାଇଁ ଜାନିଥାଇ। ଆରୁ ମୁଇଁ ଆଜି ମରବାର୍ ମରବାର୍ ନେ ଏକା ବଚନି, କାଁଥିର୍ ଲାଗି ବୋଇଲେ କି ଯେନ୍ତା ହେଇଯାଇଥିଲା ଯେ ଗୁଟେ ଜିନିଷଟେ, ଗୁଟେ ତାରଟେ ମୋର୍ ପାଖେ ଥିଲା ଆର୍ ନାକେ ମୁଇଁ ସେଟା ସୋର୍ ନାଇଁ ପାଇ। ଆରୁ ଏନ୍ତା ଥିସି ବଏଲା ବେଲେ ନାକେ ପୁରା ଗୁଟେ, ବୋଇଲେ ଗୁଟେ ଲୋକଟେ ଫୋନ୍ କଲା ଯେ ଉଠାଲା କେ, ତାପରେ ସୋର୍ ପାଇନି ଯେ ଇନେ ବିଜଲି ଅଛେ ବୋଲି। ତ ଆଜି ମରୁ ମରୁ ବଚନି ମୁଇଁ। ତ thank you Mary ଗଡ୍ କୋ। ତ ଆରୁ ତ ଗାଇସ୍, ମୁଇଁ ଏଛିନକା ଡ୍ୟୁଟି ନେ ଅଛେଁ ଆର୍ ଦେଖୁଥିବ। ଆରୁ ମୁଇଁ ଡ୍ୟୁଟି ନେ ଅଛେଁ, ତ ଏଥି ଖାଲି କହବାର୍ ଲାଗି ଚାହୁଁଛେଁ, ଯେନ୍ ମାନେ ବାହାରକେ ଆସୁଛ, ଟିକେ ଦେଖି ଚାହିଁ କରି କାମ କର, କାଁଥିର୍ ଲାଗି ବୋଇଲେ କେତେବେଲେ କେନ୍ତା। ଆରୁ କାଲି ମୁଇଁ ନ୍ୟୁଜ୍ ଦେଖୁଥିନି, ଆରୁ ବିଜୟୱାଡ଼ା ନେ ଗୁଟେ ଟୁକେଲଟେ ମରିଗଲା ସ୍ପିନିଂ ମିଲ୍ ରେ, ଆରୁ ମୁଇଁ ବି ସ୍ପିନିଂ ମିଲ୍ ରେ ଥିନି। ତ ଯେନ୍ ମାନେ ବାହାରକେ ଆସୁଛ, ଟିକେ ଭଲସେ କାମ କରବ, କାଁଥିର୍ ଲାଗି ବୋଇଲେ କି ଦେଖି ଚାହିଁ କରି କାମ କରବ, ତମର ମା ବୁଆ ଟିକେ ଚିନ୍ତା ନେ ଥିସନ୍ କି ମୋର୍ ପିଲା ଇଟା ସେଟା 5-15 ବୋଲି କରି। ତ ମୁଇଁ ଏତେ ଖାଲି କହେମି। ତ କାଣା କି ମିନି ବ୍ଲଗ୍ ବନାବାରଟା ଫାଇଦା କାଣା କି ଲୋକ୍ ତମକେ ଜାନବେ, ତମେ ବି ମିନି ବ୍ଲଗ୍ ଷ୍ଟାର୍ଟ କର। ତ ଏତେ ନ କହେମି, ମୋର୍ ମିନି ବ୍ଲଗ୍ ଏନ୍ତା ନ ଗାଇସ୍, ମୁଇଁ କେନ୍ତା କିନା ମିନି ବ୍ଲଗ୍ ବନାସି ଯେ ମୁଇଁ ନିଜେ ନାଇଁ ଜାନବାର୍। ତ ଦେଖୁଥିବ, ଏଇଟା ଆମର୍ କ୍ୱାର୍ଟର ଦେଖୁଥିବ, ଆର୍ ମୁଇଁ ନେ ଶୁଇସି। ତ ଦେଖୁଥିବ, ଆରୁ କାମ କରି କରି ପୁରା ମୁଟା ହେଇଗଲିନ, ଆରୁ କାଲିଆ ବି ହେଇଗଲିନ ଯେ, କାଲିଆ ହାତ ଗୁରିଆ ହେଇଯାଇଛେ, ମୁହଁ ଟିକେ କାଲିଆ ହେଇଯାଇଛେ, ମୋର୍ ଆଁଖ୍ ମାନେ ଟିକେ ଶୁଇବାର୍ ନାଇଁ ଯେ ଭଲ୍ ନାଇଁ ଲାଗ୍ବାର୍। ତ ପିକ୍ଚର ତ ଦେଖନା ବାକି ହେ, ଅଲ୍ଲୁ ଅର୍ଜୁନ ପିକ୍ଚର ଦେଖୁଥିନି ଏବେକା। तो मिलते हैं नेक्स्ट ब्लॉग में, तब तक के लिए बाय।